ଜୁହାର, ଜୟ ମା ମାଣିକେଶ୍ୱରୀ, ମୁଇଁ ହଉଛେ ତମର ଏଲବିଏନ୍। ତ ଆଜି ଠାନୁ ମୁଇଁ ପାଗଲ ପୁକାନି ଯେତେ ଆମର ଘର ସ୍ଲାବ୍ କରୁଛନ୍, ସରି, ସରି, ପ୍ଲସ୍ତର କରୁଛନ୍। ଆରେ ଆମର ମଝିଆଟା ମିସ୍ତ୍ରୀ ରାହୁଲ। ଆର ଗୋଟେ ଆମର ମିସ୍ତ୍ରୀ ମାମୁ ଦେଖ, ଗୋଟେ ଖାଲି ଚାଲିଆ ପିଉଛନ୍ ବୁହା। ଆର ଏନେ ଦେଖ, ଆମର ଭାଇ ସିମେଣ୍ଟ ଗୁଲା ଗୁଲୁଛନ୍। କାର ମୁଇଁ ଜିତବୁ ଆଡ଼େ? ଓ କାମ ରେଡି ଚାଲଲା। ଏନ୍ତା ମାରୁଛନ୍ ମସଲା ଆରୁ ଘିଚୁଛନ୍ ରୁଷା, ରୁଷା। ଡେଙ୍ଗ, ଡେଙ୍ଗ, ଡେଙ୍ଗ। ହେଦେ, ହେଦେ, ଆମ ମାମୁ ଥପି ମାରୁଛନ୍। କେନ୍ତା କେନ୍ତା କରି ମାରୁଛନ୍ ଯେ 1 ଘଣ୍ଟା ହେଲା ଦିବାଲ କେ ନି ସରବାର୍। ଖାଲି ଦୁଇ ଲୋକ୍ ଟୁପି ଗୁଟେ ଗୁଟେ ଲଗେଇ ଦେଲେ ଆର୍ ମାରୁଛନ୍ ଯେ ମାରୁଛନ୍ ନାଇଁ ଇଟା। କେତେବେଲକେ ସରାବେ ଯେ ବୁହା। ଆର୍ ଆମର ବୁଲବୁଲ ଭାଇକେ ଦେଖ, ଏ ଲଗେ ବସି କରି ବାଲ ବୁଲି ସାଇଜ୍ କରୁଛନ୍। ଇଏ। ତ ଗାଇସ୍, ଗୋଟେ ଖାପକେ ସରିଗଲା ଦିବାଲ ଅର୍ଡରଟା। ତିନ୍ କୋନ୍କେ ସରିଗଲା ନା, 6 ବାଜି ଗଲା ଏବେ। ଆମର ଦେଖ, ଏ ଗୋଟେ ଖାପ୍, ଆଉ ବାଡ଼ର ଗୋଟେ ଖାପ୍ ନେଇ କରିଥି, ଏଟା ପୁରା ସବୁ ସରି ସୁରା ଗଲା। ଆଉ ଏବେ ହେବାଟେ ମାରୁଛନ୍ ଛପି ତଲଟା, ଆମର ତଲଟା ଏଠି, ତଲଟା ଅନଛାଣା ହେଇଛେ, ତଲଟା ଅନମାରା ହଉଛେ। ଦେଖ, ଏଟା ପେନ୍ ଦଉଥିନ ଯେ ନାଇଁ ବେଲେ, ମାନେ ତଲଟା ମାରି ଦେଇଛନ୍ ସାଇଜ୍ କରି। ତଲେ ଯେନ୍ତା ଯେ ମାଏଟ୍ ପାଡ଼ି ଦେମୁ, ଖାଲକୁଡ଼ା ହେଇଛେ ଯେ ମାରି ମୁରା ସାରବେ। ଆଉ ଚାલો, ଆଉ ଗୋଟେ ନେକ୍ସଟ ବ୍ଲଗ୍ରେ ମିଲମା ଡେଲି।